ଜୟ ଜଗନ୍ନାଥ ସାଙ୍ଗମାନେ। ମୁଇଁ ଆଜି କେତନି କେତେ ଖୁସି ଅଛେ, କାହେଲେ ସେ କହେମି, ଟିକେ ରେଡ଼ି ହେଇସାରସି, ତାପରେ କହେମି। ରେଡ଼ି ହେଇଗଲି ଯିବାର୍ ଲାଗି। ଆଉ ଦେଖୁନ୍, ଯାଉଛେ। ଆଉ ଆମର ଗାଡ଼ି ରେଡ଼ି ହେଇଗଲା ଚଲାପଥ ଚଲବାର୍ ଲାଗି। ଚାଲୁନ୍, ଗାଡ଼ିତି ବସ୍ମା। ଆମେ ଗାଡ଼ିତି ବସି ସାରଲୁନ, ଇହାଚିନି ଆମେ ଯାଉଛୁଁ। ଯେନ୍କେ ଆସବାର୍ ଖୁସି ଥିଲା, ଇହାଚିନି ମୁଇଁ ପହଞ୍ଚିଗଲି, ମାନେ ଆମର୍ ଗାଁକେ, ଗାଁକେ ମାନେ ମୋର୍ ମା ଘରକେ। ଆଉ ଇହାଚି ବହୁତ ଖୁସି ଅଛେ। ଆଉ ଯାଉଛେ ଟିକେ ଫ୍ରେଶ୍ ହେଇଯିମା। ଆଉ ଭିଡ଼ିଓ ଭଲ୍ ଲାଗିଥିଲେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, କମେଣ୍ଟ କରବେ।